Hello everyone, welcome and welcome back to my another video. ସକାଲୁ ସକାଲୁ ଆମ ସବୁ ଭାଇ ବହେନ ଗୁଟେ ଠାନେ ହେଲୁ, କେନ୍ସି କି ଘରକେ ଆସିଥିଲୁ ସମସ୍ତେ। ଆମର ଭୁଜି ପ୍ଲାନ୍ ଟେ ବନଲା। ତ ସବୁ ସାମାନ ଯୋଗାଡ଼ କରିକିନା ଆମେ ସବୁ ବାହାରଲୁ ଭାଇ ବହେନ ମିଶିକରି ଭୁଜି କରବାର୍ ଲାଗି। ଆକ୍ଚୁଆଲି ବହୁତ ଦିନ ହେଲା ଆମର ଭୁଜି ବି ନେଇ ହେଇଥି, ଆଉ ଏଇଟା ଡିସେମ୍ବର ମାସେ, ତ ଆମର सोने पे सुहागा ହେଇଗଲା, ତ ଆମେ ବାହାରଲୁ ଭୁଜି କରବାର୍ ଲାଗି। ଜାଗା ଆମର ହେନ୍ତା କିଛି ଡିସାଇଡ୍ ନେଇ ହେଇ, କେନ୍ସି କି ସଡନ୍ ପ୍ଲାନ୍ ବନଲା, ତ ଆମେ ଯାଇଥିଲୁ ମୋର ଫେଭରେଟ୍ ଜାଗା ଆମର ଖେତ୍। A few moments later. ଏମାନେ ଆଗୁଆ ଆଇଲେ ଆର୍ ଉତରି ଦେଲେ ନା, ଏବେ ଆମେ ଉତରିମୁ। ଚାଲ ରେ। ଏ ଉତରା ରେ, ମାଖନ ତୁନ। ଏବେ ଆମେ ଯାଉଛୁଁ ଇଟ୍ ଖୁଜି, କାଏଁ କି ଆମର୍ ଚୁଇଲ୍ ନାଇଁ ନା। ଆଉ ଯେନ୍ ମାନେ ଯାଇଛନ୍ ଇଟ୍ ଖୁଜି, ସେମାନେ ଅଲଝି ଯାଇଛନ୍, ତ ତାଙ୍କେ ଯାଉଛୁଁ ଆମେ ଖୁଜି। ମାନେ ଯାଇ ଯାଇ ନା ମୁଁ ଦେଖଉଛେଁ ଆପଣମାନଙ୍କୁ, ସେମାନେ ଏତ୍କି ଦୂର ପଳାଲେ ନା ଯେ ଆମେ ତାହାକେ ଖୁଜିବାକେ ଲାଗୁଛେ। ଆଉ ସେମାନେ ଇଟ୍ ଖୁଜବାର ଚକ୍କର ନେ ଯାଇଛନ୍ ନଦୀ ବୁଲି, ଏଟା ଆମେ ବୁଝିପାରୁଛୁଁ। खाओ माँ कसम। ଆମେ କେନ୍ ଭୋଜି କରୁଛୁଁ ଯେ ଭଗବାନ ଜାନେ। ଟାଇମ୍ ହେଲାନା ଆମର 12 ହେଲା, କିନ୍ତୁ ଆମେ ଏବେ ତକ୍ ଚୁଇଲ୍ ନି ପାଇବାର୍ ତାଲ୍। ଆମେ କେତେବେଲେ ଭାତ ରାନ୍ଧମୁ, ଫେର୍ ହେଥିରେ ଫେର୍ ଆମେ ମଟନ୍ କରମୁ, ହେଲା, ଯେନ୍ଟା କି ବହୁତ ଟାଇମ୍ ଲାଗ୍ସି ମଟନ୍ କରମୁ। ଆର୍ ଆମର ଫେର୍ ଅଛେ ଆଇଟମ୍ 10 ପ୍ରକାରର, ହେଲା, କେତେବେଲେ କରମୁ, କେତେବେଲେ ଖାଏମୁ, କିଏ ଜାନେ। ଏବେ ଆମେ ଆଉ ଗୋଟେ ଜାଗା ପାଇଲୁ, ହେଲା, ଯେନ କି ଆଗରୁ ଚୁଇଲ୍ ଗୋଟେ ବନା ହେଇଛେ, ଆଉ ଆମେ ଯାଉଛୁଁ ସେ ଜାଗାକେ, ସେ ଇଟ୍କେ ଚୁରେଇ ଯାଉଛୁଁ, ଆଉ ସେ ଚୁଇଲ୍କେ ଦେଖମା, ଚୁରେଇ ହେବା ବେଲେ ଆମେ ଚୁରେଇ କରି ଆନମୁ, ଆଉ ଫେର୍ ଗଲା ବେଲେ ରଖିଦେଇକିନା ପଲାମୁ। यहाँ पे क्या हो रहा भाई? କାଣା ଗୋଟେ ପାଇଲେ ଭଲିଆ ଲାଗୁଛେ, ଏମାନେ ରଡୁଛନ୍ କେଁ ହେଲା ଯେ। ଦେଖଲ, ଦେଖଲ, ମୁଇଁ ଯେନ୍ତା କହୁଥିଲି କେତେ ହେଲା, କହଲା, ଭଲ୍ ଜାଗା ଅଛେ। ମୁଇଁ ତ କହୁଥିଲି ନା ଆଗରୁ କରିଥିଲୁ, ହଁ, ଭଲ୍ ଜାଗା ଅଛେ ବୋଲି କରି। ନାଇଁ କା? ବି ଅଛେ, ଆରୁ ଚୁଇଲ୍ ବନାବା ପଥର ବି ଅଛେ। ବାକି ଆମେ ଯେନ ଚୁଇଲ୍ ଚୁରାମୁ କହୁଥିଲୁ, ହେନ ତ ନାଇଁ ଚୁରେଇ ପାରୁ, କାଏଯେ କି ହେଟା ଫିକ୍ସ ବାଲା ଅଛେ, ଯେ ହେଥିର୍ ଲାଗି ଆମେ ଇ ଜାଗାରେ ହିଁ କରମୁ। ବାକି ଇଆଡ଼େ ଆମର୍ କାର୍ ନି ଆସେ, ହେଥିର୍ ଲାଗି ଆମେ ଇ ଜାଗାକେ ଟିକେ ସ୍କିପ୍ ମାରି ଦେଇଥିଲୁ, ପାଖ ଜାଗା ଆମେ ଦେଖୁଥିଲୁ। ତ ସମସ୍ତଙ୍କେ ଫୋନ୍ କରା ଚାଲିଛେ। ଇ ଜାଗା ମୁଇଁ ଆଗରୁ ଇମାନଙ୍କୁ ସଜେଷ୍ଟ କରିଥିଲି ଯିମା ବୋଲି କରି, କିନ୍ତୁ ଇମାନଙ୍କୁ ପସନ୍ଦ ନାଇଁ ଲାଗଲା। ଏବେ ଏଟ୍ ଲାଷ୍ଟ ଇ ଜାଗାରେ ହିଁ ଆମେ କରମୁ ଭୋଜି। ଆକ୍ଚୁଆଲି କିନି ଏଇଟା ଆମର ଖେତ୍ ଏ, ହେଲା। ଖେତ୍ ବେଲେ କାଣା କହେବି, ଆପଣମାନେ ଜାନିଥିବେ ନା। ଆଉ ଏଇଟା ପଥର ବୋହି କରି ଆସୁଛନ୍ ଆମର ଭେବ। ପଥର ଧର। ମକେ ବି ଧରା ଲାଗି ପଥର କହୁଛନ୍। ପଥର ଗୋଟେ ଉଠାସି। ମୁଇଁ ଭାବୁଥିଲି ଇନ କର୍ମା, ବାକି ନାଇଁ ମିଲଲା ବୋଧେ। ଇନ କର୍ମା କି କେନ୍ତା? ଇନ କର୍ମୁ କି କେନ୍ତା ମୁଇଁ ନାଇଁ ଜାନେ, କିନ୍ତୁ ମତେ ପଥର ବୋହିବାର୍ ଲାଗି କହିଛନ୍, ତ ମୁଇଁ ପଥର ବୋହିଛେଁ। ଏଇଟା ଆମର ବହୁ, ହେଲା, ଆମେ କାମ କରବା ଜାଗାରେ ବିଚରିକେ କାମ କରିଦେଇଛୁଁ। ତ ସେ ଇଟ୍ ଖୁଜ କହେଲା କି ସେ ପଥର ମେଟ୍ କେଁ କାଣା ମାନେ ବୋହି ଆନଲେ ନା, ଯେନ୍ଟା କି ଗୁଣ ଗୁଣ ହେଇଯାଉଛେ ଆର୍ ସବ୍ ଫାଟି ଯାଉଛେ। କେଁ ଯେ କି ଆମକେ ବନାବାର ଅଛେ ଚୁଇଲ୍। ଏବେ ଗୋଟେ ଆମକେ ମିଲିଗଲା ଚୁଇଲ୍, ହେଲା। ଏখানে କର୍ମା, ଇନେ ତ ଆମର ମଟନ୍ କରବେ, କେଁ ଯେ କି ଭଲ୍ ଚୁଇଲ୍ ଏ। ଆମର ଭେଜ୍ ବାଲେ ଲାଗି ଯୁଗାଡ଼ କରବାର ଲାଗବା। ବୋହି ଲାଗବ ଦୁଇଟା। ଚାଲ, ସାମାନ ବୋହିବା ଲାଗବ, ଚାଲ। ଚାଲ ରେ। ତ ଏବେ ଆମେ ସାମାନ ମାନେ ଆନି ଯାଉଛୁଁ। କେନ୍ କେନ୍ଟା ଧରବାରଟେ ଦିଅ। ତାପରେ ବହୁତ ମୁସ୍କିଲ ସେ ଜିଏ ଜଲାଲା ପରେ ଆମର ଗୋଟେ ଗୋଟେ କରି ରନ୍ଧା ବଢ଼ା ଆମେ ସାରଲୁ। ଆମର ଭୋଜିରେ ନା ଦୁଇ ଲୋକ୍ ବହୁତ କାମ କରଛନ୍, ସେମାନେ ହଉଛନ୍ ଇ ଦୁଇଟା। ତାପରେ ମୁଇଁ ଟିକେ ମୋର ମାଷ୍ଟର ସେଫ୍ କଲାକାରୀ ଟିକେ ଦେଖେଇଦେଲି। ମୁଇଁ ରାନ୍ଧୁଥିଲି ଭେଜ୍, ଯେନ୍ଟା କି ଥିଲା ଚିଲି ପନିର, ବଟ୍ ହେଥିରେ ମୁଇଁ ମଟର ବି ଦେଇ ଦେଇଥିଲି। ବାହାଦୁରୀ ମାରିକ ତ ରାନ୍ଧୁଥିଲି, ବାକି ଯେତେ ଖରା ହଉଥିଲା ଯେ ରାନ୍ଧବାଟା ବଡ଼ା ମୁସ୍କିଲ ଥିଲା। ତାପରେ ଏତେ କାମ କଲା ପରେ ସର୍ଟ ବ୍ରେକ୍ ତ बनता है ଭାଇ। ତାପରେ ସବେ ମିଶି କରି କୁଟି ଦେଲୁ ଲିଆ ଆଉ ମିକ୍ସଚର, ତାର ସଙ୍ଗେ ପିଆଜ, ଆମର ଛୁଟକୁ କେ ଧରେଇ ଦେଲୁ କୁରକୁରେ। ତାପରେ ଆମର ଯେନ୍ତା ଭେଜ୍ ସରଲା, ଫିର୍ ଆମେ ଲାଗି ପଡ଼ଲୁ ନନ୍ ଭେଜ୍ ଲାଗି, କାଏଯେ କି ହେଥିରେ ହିଁ ବେଶୀ ଟାଇମ୍ ଯାଏସି। ଫିର୍ ମୁଇଁ ଗଲି ଆମର ଖେତ୍ ପାଖେ ଥିବା ନଦୀ ନୁ ପାନି ଆନି, କାଏଯେ କି ହେ ପାନିରେ ହିଁ ଆମେ ଯାହା ବି ଧୁଆ ଧୁଇ କରୁଥିଲୁ। ତାପରେ ମୁଇଁ ଆଉ ମୋର୍ ବହେନ୍ ମିଶିକରି ଚିକେନ ପକୋଡ଼ା ଫ୍ରାଏ କରିଥିଲୁ, ଯେନ୍ଟା କି ଆମେ ଫାର୍ଷ୍ଟରେ କରବାର୍ କଥା, ହେଟା କି ଆମେ କଲୁ ଲାଷ୍ଟରେ। ସବୁ ରନ୍ଧା ବଢ଼ା ସରଲା ପରେ ଆମେ ଖାନା ଖେଲୁ। ଖାନା ଖାଇ ସାରଲା ପରେ ଫିର୍ ଖୁରିଗିନା ମାନକୁ ନଦୀ ପାଖକେ ଗଲୁ, ମାଜଲୁ, ଆଉ ଫିର୍ ସାମାନ ସବୁ ଯୁଗରେଇକିନା ଆମେ ଘରର୍ ଲାଗି ବାହାରଲୁ, କାଏଯେ କି ଅନ୍ଧାର ହେଇଯାଇଥିଲା ନା। ସୋ ଆପଣମାନକେ କେନ୍ତା ଲାଗଲା ଭିଡ଼ିଓ, ପ୍ଲିଜ୍ ବତାବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।